ପୂଜା କେନ୍ତା କରସୁ? ପୂଜା କେନ୍ତା କରସୁ? ଆଲୁ? ଆଲୁ। ହ୍ୟାଲୋ ମାଇ ୟୁଟ୍ୟୁବ୍ ଫ୍ୟାମିଲି, କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ସୁଖୀରେ ଥିବେ, ଖୁସିରେ ଥିବେ। ଆଉ ଏବେ ତ ଖରା ମାସ, ସବୁ ଲୋକ୍ ନିଜର୍ ନିଜର୍ ଦେହକେ ଭଲସେ ରଖିଥିବେ। ତ ଆଜି ହେଲା ଶୁକ୍ରବାର, ଆଜି ବାବୁର ବାପା ଅଫିସ୍ ଯାଇଛନ୍। ତ ମୁଇଁ ସକାଲେ ବ୍ଲଗ୍ ନି ବନେଇ ପାରଲି, କାଏଁଯେ କି ସକାଲେ ଆଜି ବହୁତ ଜ୍ୟାଦା ମୁଇଁ କାମରେ ବିଜି ଥିଲି। ତ ମୁଇଁ ଏବେ ଇଭିନିଂର ବ୍ଲଗ୍ ବନାମି। ଯଦି ଆଜିର ଭିଡ଼ିଓ ଭଲ୍ ଲାଗ୍ବା ବେଲେ ଫଟାଫଟ ଯାଇକିନା ଲାଇକ୍, ସେୟାର, ସବସ୍କ୍ରାଇବ୍ କରି ପକାବ। ଏଟା ବାବୁ ଜଷ୍ଟ ଏଟା ଏବେ ଉଠଲା ଏଟା। ବଚ୍ଚା, ଗୁଲୁ ଗୁଲୁ, ଗୁଲୁ ଗୁଲୁ। ବାବୁ ଜଷ୍ଟ ଏବେ ଉଠଲା ଏଟା। ବାବୁକେ ଜଷ୍ଟ ଏଟା ଫ୍ରେଶ୍ କରମି ମୁଇଁ ଏବେ। ଫ୍ରେଶ୍ କରମି, ତାପରେ ବାବୁକେ କାଣା କାଣା ଖୁଆମି ମୁଇଁ ଆପଣମାନକେ ଦେଖାମି। ଚାଲ ଭିଡ଼ିଓକେ ଷ୍ଟାର୍ଟ କରମା। ଗାଇସ୍ ଦେଖ, ବାବୁ ଫାଇନାଲି ରେଡି ହେଇଗଲା ନା। ଏ ବାବୁ ଖାନା ଖାଇ ଯିବା। ଚାଲ, ଆପଣ ଖାନା ଖାଇ ଚାଲ। କଦଲୀ ଖାମା, ଅଙ୍ଗୁର, କଦଲୀ, କଦଲୀ। କେ ଖାଇବ କଦଲୀ? ଚାଲ, ଖାମା ଚାଲ। ବାବୁକେ ମୁଇଁ କଦଲୀ ଆର୍ ଅଙ୍ଗୁର ଦେଇଛେଁ। ଦେଖ, ନିଜେ ଏଇଟା କେନ୍ତା କିନା ଖାଉଛେ ଏଇଟା ଦେଖ। ଛି, ନି ପିଟନ ମାମାକେ ଗୋ। ମାମାକେ ପିଟସନ୍ କେ? ମାମାକେ ନି ପିଟନ୍, ମାମାକେ ଗେଲ କରସନ୍ ନା ତ ନା? ମାମାକେ ଗେଲ କରସନ୍। ପାପା। ମାମା। ମାମା। ମା। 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 ଏ ତାର୍ ବାପା ଅଫିସ୍ ଯାଇଛନ୍ କି ନି, ତ ତାର୍ ବାପାକେ ବହୁତ ମିସ୍ କରସି ଏଇଟା। ସେ କାଇଁ ସବୁବେଲେ ତାର୍ ବାପା ସାଙ୍ଗେ ଏନ୍ତା ଗେଲ ଲାଡ଼ ହଉଥିସି ନା, ମୁଇଁ ତ କାମ୍ ନେ ବହୁତ ବିଜି ଥିସି। ତ ଏଇଟା ତାର୍ ବାପା ନି ନା, ଯେଟା ମତେ ପିଟି ପିଟି କିନା ସେ ତାର୍ ଟାଇମ୍ ପାସ୍ କରୁଛେ। ପୂଜା କେନ୍ତା କରସୁ? ପୂଜା। ଆଲୁ, ଆଲୁ। ନୋ। ଆଜି ଯେନ୍ କପଡ଼ା ତ କାଚିଥିଲି, ସବୁ ଏଇଟା ଆନିକିନା ଚୋତୁଛେ ଗୁଟେ ଗୁଟେ କି। ଦେଖ, ବାବୁ ବି ମତେ ହେଲ୍ପ କରୁଛେ ଏଇଟା ଚୋତିବାର୍ ନେ। ଆଉ ଯେତେବେଲେ ମୋର୍ ଟିକେ ଫୁରସତ୍ ହେସି, ମୁଇଁ ଟିକେ ମୋର୍ କାମ୍ ଧାମ୍ରୁ ସବୁଦିନ ସକାଲେ ଆଉ ସନ୍ଧ୍ୟାରେ ତାକେ ଟିକେ ଟିକେ ଗାଡ଼ି ଚଲାସି 5-10 ମିନିଟ୍। ନା, ନା, ବଚ୍ଚା, ଆସ, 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 ଆସ। କାଏଁଯେ ଗାଡ଼ି ଚଲାଲେ ତାର୍ ଦେହ ବି ଠିକ୍ ରହେବା ଆଉ ଏକ୍ସରସାଇଜ୍ ଟାଇପ୍ର ବି ହେଇଯାଇସି ଏଇଟା। ବାପା, ଆସ, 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 ଆସ। ବାପା ଆସିଗଲେ ନା। ବାବୁକେ ଦେଖ। ଅଫିସ୍ନୁ ଆସଲା ପରେ ତାଙ୍କେ ବହୁତ ଜୋରସେ ଭୋକ୍ କରିଥାଏ। ଖାଇବା, ସେଉ ଖାଇବା। ଆ, ସେଉ ଖାଇବା। ଆ, ଆ, ବାପା, ସେଉ ଖାଇବା। ଆସ, ଖାଇ ଆସ ଗୋ। ହଁ, ମୋର୍ ସୁନା ବାପା ଗୋ। ମାମ୍, ଖାଇଦିଅ, ମତେ ଟିକେ ଦିଅ। ହଲେ ମେରା ବଚ୍ଚା। ବାପା ସେ ମାମ୍ ଖା ହେଲା। ଏଟା ସିଧା ଖାଇ ନା ମତେ। ଏଟା ସିଧା ଖାଇ। ବୋଲେ ବାପା, ତୁଇ କେତେ ବାପା ତୁଇ ଜାନଛୁ ବାବା, କେତେ ବୁଦ୍ଧିମାନ ଧନ ତୁଇ। ଆତ ଛିଁ ଦେ, ଆତ ଛିଁ ଦେ, ଆତରେ ଛିଁ ଦେ। ତୁଇ ବାପା ଖାବାକେ ନି ତୋକେ ଧନ। ବାପାକେ ଟିକେ ଖୁଏଇ ଦେ ଗୋ, ବାପାକେ ଟିକେ ଖୁଏଇ ଦିଅ। ମତେ ସେଉ ଏତେ ଭଲ୍ ନି ଲାଗେ, ତ ହେଥିଲାଗି ମୁଇଁ ମୋର୍ ଚା ମଞ୍ଜେ ଅଲରେଡ଼ି ରୁଟି ବନେଇ ସାରିଥିଲି ନା। ଦେଖ, ଏଟା ତାଙ୍କେ ଚା ଦଉଛେ, ଆଉ ମୁଇଁ ଚା ଆଉ ରୁଟି ଖାଉଛେ। ମୁଇଁ ଖାନା ଧରିକିନା ଆସଲି କିନି, ବାବୁ ସିଆଡ଼ୁ ପଲେଇ ଆସିଥିଲା ନା ମୋର୍ ସାଙ୍ଗେ ଖାବାକେ। ବାବୁକେ ଏଟା ଖୁଏଇଦେମି, ତାପରେ ମୁଇଁ ଖାଇମି। ସୋ ଗାଇସ୍, ଏବେ ମୁଇଁ ଟିଫିନ୍ ଖାଇ ସାରିଲି ନା। ଏ ବାବା, ଇଆଡ଼େ ଦେ, ଇଆଡ଼େ। ଖାଇ ସାରିଲି ନା, ଏବେ ରାନ୍ଧା ବଢ଼ା କରି ଯିମି। ବାବୁ ସାଙ୍ଗେ ଟିକେ ଗେଲ ଲାଡ଼ ହଉଥିଲି ଏଇଟା। ଏଟା ବାବୁର ବାପା ଶୋଇ ପଡ଼ିଛନ୍ ଏଇଟା ଇନେ। ଟାୟାର୍ଡ ହେଇକିନା ଗେଲ ଲାଡ଼ ହଉଛେ, ତାକେ ଛାଡ଼ି ଦେଇଥିଲି ଖେଲବାର୍ କାଜେ। ଏବେ ଏଇଟା ରାନ୍ଧା ବଢ଼ା କରମି। ଆଜି ରାନ୍ଧା ବଢ଼ା ନାଇଁ କରମି, ଭାତ, ଦାଇଲ ଆଉ ମାଛ୍ ତରକାରୀ। ବାବୁ ତ ମାଛ୍ ତରକାରୀ ନି ଖାଇଲା, ହେଥିଲାଗି ବାବୁକେ ଆଜି ମୁଇଁ ଆଲୁ ଭଜା କରିଦେମି। ତ ଖେଲା ଖେଲା ଚୁପଚାପ ଖେଲୁଥ ବାପା, ଦୁଷ୍ଟାମି ନି କରବୁ, ଚୁପଚାପ ଖେଲୁଥିବୁ, ମାମା ରାନ୍ଧି ଯିବେ। ହଁ, ଚଲ। ମା ଗୋ, ମୁଇଁ ରାନ୍ଧି ଯାଏସି ବାପା। ତାପରେ ତମେ ମାମାମ୍ ଖାଇବ। ଦେଖ, ଏଟା ତାର ବାପା ଶୁଇଛନ୍, ବାବୁ କେନ୍ତା କିନା ସେ, ବାପା ନେଇ କର ବେଟା, ବାପା ଶୁଇଥନ୍, ଡିଷ୍ଟର୍ବ ନେଇ କର ବଚ୍ଚା, ପଲେଇ ଆ ବାପା, ପଲେଇ ଆ, ପଲେଇ ଆ ଗୋ ବାପା, ଟାୟାର୍ଡ ହେଇଯାଇଛନ୍ ବେଟା ଅଫିସରୁ ଆସିକିନା। ଦେ, ଫିର୍ ପଡ଼ିଗଲୁ ବାପା। ଦୁଷ୍ଟ। ଦେଖ, ମୁଇଁ ଏବେ ରାନ୍ଧି ସାରିଲି ନା, ଏଇନେ ହେଇଛେ ମାଛ୍ ଝୋଲ୍, ମାଛ୍ ଝୋଲ୍ କରିଛେ। ଏଇଟା ହେଲା ଭାତ, ଏଇଟା ହେଲା ଦାଏଲ, ଏଇଟା ଆଲୁ ଭଜା ବାବୁର କାଜି ଏଇଟା। ଆର୍ ଦେଖ, ବାବୁ କେନ୍ତା ଘରକେ କେନ୍ତା କରିଛେ ଦେଖ। ଏଇଟା ମୁଇଁ ଟିକେ ତାକେ ଛାଡ଼ିଦେଲି ଯେ ତାର ବାପା ସାଙ୍ଗେ ସାଇଡ୍ ନେ ଗେଲ ହଉଛେ ଏଇଟା। ବେ ବାବୁ, କାଁ କରୁଛ ବାପା ଏଇଟା ଘରକେ ତମେ ଏଇଟା ବେଟା? ଗାଇସ୍, ଦେଖ, ଏଇଟା ବାବୁକେ ଯେତ୍କି ଖାନା, ମୁଇଁ ସେନେ ପାନି ଦେଇଥିଲି, ସେ ହାତେ ପାନି ଧୁଇ ଦେଲା ନା ହାତ ସେ, ଆର୍ ସେ ନିଜେ ଖାଇବା ଏବେ। ଦେଖ କେତେ ସଂସ୍କାରୀ ବଚ୍ଚା ମୋରଟା। ବାପା, ଆଲୁ ଖାଇଦିଅ। ସୋ ଗାଇସ୍, ଏ ବାବୁ ଖାନା ଖାଇ ସାରଲା ନା, ନା ବଚ୍ଚା ଖାନା ଖାଇ ସାରଲା ନା? ଏବେ ଦେଖ। ଦେଖ ଘର ଦ୍ୱାର କେନ୍ତା କରିଛେ, ସେଟାକେ ମୁଇଁ ସଲକାସି ଏବେ, ଚାଲ। ଘର ସବୁ ନେ। ସେ ପିଆଜ୍ ମାନେ ଆନିକିନା ଆଇସିଥିଲା ତ ପିଆଜର ଛୁଲକା ମାନେ ପଡ଼ିଥିଲା ତ ହେଥିଲାଗି ସଫା ନି କଲେ ଫେର୍ ସେଟାକେ ଖେଲି ବସୁଥିଲା ତ ହେଥିଲାଗି ମୁଇଁ ସବୁକେ ସଫା କରିଦଉଥିଲି। ଏଇଟା ଦେଖ ଏଇଟା। ବଲ୍, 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 ବଲ୍। ମତେ ଦେ, ମତେ ଦେ, ମତେ ଦେ, ମତେ ଦେ। ଡିଶୁମ୍, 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 ଡିଶୁମ୍। ଏବେ 11 ବାଜବାକେ ଯାଏ ମାତ୍ର 15 ମିନିଟ୍ ଅଛେ। ବାବୁକେ ଶୁଏଇ ଦେଖିଲି, ବଟ୍ ବାବୁ ନେଇ ଶୁଇଲା, ତ ହେଥିଲାଗି ବାଧ୍ୟ ହେଇକିନା ନିଜେ ଆମର୍ ସାଙ୍ଗେ ଖାଇବାକେ ପଡ଼ବା, କାହିଁକି ମାଛ୍ ଖାଇବ ବୋଲେ ତ ଟିକେ ଶାନ୍ତିରେ ନି ଖାଇଲେ ଭଲ୍ ନି ଲାଗେ। ଚାଲ, ମୁଇଁ ଏବେ ଖାନା ଗରମ କରୁଛେ, ଦେଖମା। ଦେଖ, ସବୁକେ ମୁଇଁ ଟିକେ ଟିକେ ଗରମ କରିଦଉଛେ, କାଏଁ ଯେ କି ଥଣ୍ଡା ହେଇଗଲେ ଖାଇବାକେ ଯେ ଭଲ୍ ନି ଲାଗେ, ସ୍ପେସିଆଲି ମାଛ୍। ମାଛ୍ ଭଲ୍ ନି ଲାଗେ ଥଣ୍ଡା ହେଇଗଲେ ଖାଇବାକେ, ହେଥିଲାଗି ଗରମ କରିଦଉଛେ। ସୋ ଗାଇସ୍, ଦେଖ, ମୁଇଁ ଫାଇନାଲି ବାଢ଼ି ଦେଲି ନା ଭାତ୍ ଇଟା ମାନେ ଖାଇବାର୍ କାଜି। ଆମର୍ ଗୁଣ୍ଡାକେ ଦେଖ, ସେନେ ବସିଛେ ଖାଇବାର୍ କାଜି। ଇଟା ନିଜେ ନି ଖାଇକି ଆଜି ଖୁଏଇ ନି ଦିଆ ଆମକେ ଇଟା। ଗାଇସ୍, ଏବେ ଆମେ ଖାଇ ବସିଛୁ ଇଟା। ଆଉ ଯଦି ଆଜିର ଭିଡ଼ିଓ ଭଲ ଲାଗଲା, please do like, share, subscribe my channel. ଯଦି ନୂଆ ଆଇଛ ତ ଫଟାଫଟ ଯାଇକିନା ଲାଇକ୍ କରିଦିଅ, ସବସ୍କ୍ରାଇବ୍ କରିଦିଅ। ଆର୍ ପୁରା ପୁରୁଣା ଅଛ ତ ଫଟାଫଟ ଯାଇକିନା ଲାଇକ୍ କରିଦିଅ, ସେୟାର କରିଦିଅ ନିଜ ସାଙ୍ଗମାନକେ। So thanks for watching. Bye.